ତ hey guys, welcome YouTube channel mini vlog. ଆଜ୍ ମଡ଼ା ପିଠା ବନାମି ଅଟାର, ଦେଖଉଛେଁ ରେସିପି। ମଡ଼ା ପିଠା କରବାରେ ସାମାନ ନେଇଯାଇଛେଁ: ନୁନ୍, ଅଟା, ଚିନି, ପାନି, ପାନ୍ ମହୁରି, ନଡ଼ିଆ କୁରା। ପାଏନ୍ ବସେଇ ଦେଇଛେଁ, ଫୁଟି ସାରଲା ପରେ ଇଟା ଦେଉଛେଁ ଅଟା। ଅଟା ଘାଟୁଥିବି ଏନ୍ତା ପାତିଆ ଧରିକରି, ଗୁଟେ ହାତେ ଧରିଥିବି ଆଉ ଗୁଟେ ହାତେ ରଖୁଥିବି, ଘାଟୁଥିବି, ନାଇଁ ଲଟକି ବି ଯାଇପାରେ। ଆପଣମାନେ ବି ଅଟା ରେସିପି କରୁନ୍ ଏନ୍ତା ମଡ଼ା ପିଠାର। ବହୁତ ଭଲ୍ ହେସି। ଏନ୍ତା ଘାଟୁଥିବେ, ଘାଟୁଥିବେ ସବୁ, ନାଇହେଲେ ତଲେ ଲଟକି ବି ଯାଇପାରେ। ଗ୍ୟାସ୍‌କେ ପୁରା କମ୍ କରିଦେବେ, ଢବା ଢବି ନାଇଁ କରବେ, ଉଭି ବି ଯିବା। ପୁରା ଏନ୍ତା ପ୍ଲେନ୍ କରି ଘାଟୁଥିବେ, ବିଲକୁଲ୍ ନାଇଁ ଲଟକିବାର କଥା କଢ଼େଇ। ଏନ୍ତା ଘାଟୁଥିବେ ସବୁବେଲେ। ଦେଖୁନ୍, ଏନ୍ତା ଘାଟୁଛେଁ ଯେ ମୁଇଁ। ଏନ୍ତା ଘାଟୁଥିବି, ବନ୍ଦ କରିଦେଲି ଗ୍ୟାସ୍, ହେଇଗଲା। ମୋର୍ ଜତନି ହେଇଗଲା। ତାପରେ ଚିଟକି କରି ମଡ଼ା ପିଠା ବନାମା। କଢ଼େଇରଟା ଉଲଚି ଆନଲି, ସିରାବାର୍‌କେ ଦେମା, ତାପରେ ଚିଟକି ହେବା। ନଡ଼ିଆ କୁରାନ ଚିନି ଟିକେ ଦେଇ ଦେଇଛେଁ। ଆନି ଏଲି ବାରିଆଡ଼କେ, ଖରା ଖରାନୁ ଗଢ଼ମି ବଏଲି, ଗଢ଼ୁଛେଁ। ପହେଲା ମଡ଼ା ଗଢ଼ୁଛେଁ, ଦେଖୁନ୍, ଏନ୍ତା ଗଢ଼ବି। ସିରାଲା ପରେ ଚିଟକି ସାରଲେ ବହୁତ ଚିକନ୍ ହେସି। ଚିକନ୍ ତ ଚିଟକିବି, ତାପରେ ଗଢ଼ବି, ବହୁତ ଭଲ୍ ହେସି। ଦେଖୁନ୍, ଏନ୍ତା ତାଲି ପିଟି ପିଟି ହେନ୍ତା ଗଢ଼ବି, ବହୁତ ଭଲ୍ ହେସି। ଆପଣମାନେ ନିଶ୍ଚୟ ଟ୍ରାଏ କରୁନ୍ ଅଟାର ମଡ଼ା ପିଠା। ପିଠା ମଡ଼ା ରେଡି କରିଦେନି, ଚାଲୁନ୍ ଛାନମା। ଗ୍ୟାସ୍‌କେ ଅନ୍ କରି କରି ତେଲ୍ କଢ଼େଇ ବସେଇଦେଲେ, ତେଲ୍ ଗରମ। ଇଟା କଢ଼େଇ ବସେଇଦେଲି, ଗରମ ହେଇଗଲା। ଗୁଟେ ଗୁଟେ କରି ଦଉଛେଁ, ଛାନୁଛେଁ। ଘାଟୁଥିବି, ଏନ୍ତା ଚଟୁ ଧରିକରି ଛାନୁଥିବି, ନାଇହେଲେ ପୁଡ଼ି ବି ଯାଇପାରେ ଟିକେ ଲାଲ୍ ହେଲେ। ତାପରେ ଛାନି ଆନି, ଜହ ପୁଡ଼ିଗଲେ ବି ଭଲ୍ ନାଇଁ ଲାଗେ। ପିଠା ମଡ଼ାଟା ଟିକେ ଖର୍ ପାଗ୍ ହେଇଥିବା, କଅଁଲ୍ ଲାଗୁଥିବା, ମସ୍ତ ଲାଗ୍ସି ଅଟାର ପିଠା। ଦେଖୁନ୍, ବହୁତ ବଢ଼ିଆ ହେସି ପିଠା ମଡ଼ା। ଚିଟକିଲା ବି ଭଲ୍ ହେଲା, ଜତନି ହେବାଟା ବି ଭଲ୍ ହେଇଛେ। ଦେଖୁନ୍, ଛାନିଦେଲି, ପିଠା ମଡ଼ା ରେଡି। ମଡ଼ାଟେ ଆନଲି, ଟେଷ୍ଟ କଲି, ୱାଓ, ବହୁତ ହି ଭଲ୍ ଲାଗୁଛେ, ଟେଷ୍ଟି ଲାଗଲା। ଇ ଭିଡିଓରେ ଭଲ୍ ଲାଗଲା ବେଲେ ପ୍ଲିଜ୍ କମେଣ୍ଟରେ ଜନାବେ, ଲାଇକ୍ କରବେ, ସେୟାର।